ଇ ବାଗୁ। ହାଏ। ଏନ୍ତା କହେସନ୍, ହାଏ, ଏନ୍ତା କହେସନ୍। ହାଏ, ହାଏ। Everyone, good morning. କବିତା ପଟେଲ, ପଟେଲ ନ୍ୟୁ ବ୍ଲଗରେ ଆପଣମାନକୁ ସ୍ୱାଗତ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ତ ତୁଷାର ଗଲାନ ସ୍କୁଲ, ଆଜକା ଶନିବାର ଏ, ତ ମୌସମ ଟିକେ ଏଛେନ୍ ସଫା କରିଛେ। ଦେଖୁନ୍, ବର୍ଷାଟା ଛାଡ଼ିଛେ, ସକାଲୁ କେତେ ପାଏନ୍ ବର୍ଷୁଥିଲା। ତ ଏଟା ରେନିକୋଟ ଉଢ଼ିକରି ଗଲା, ତ ଲାଡୁ ଆମର ଉଠି ଗଲାନ, ଆଉ ଏନେ ପାଠ ପଢୁଛେ। ହାଏ ଗାଇସ୍ କହିତେ ତ ବେଟି। ହାଏ। ଆଉ କାଁ କହିଦେ? ହାଏ, ହାଏ। ଆଉ ଗୁଟେ ଦେଇଦେ। ଗେଲ କରି କରି କହେସନ୍, ହାଏ କହେସନ୍। ହଁ, ହାଏ, ଏନ୍ତା। ହାଏ। ଇଟା କାଣା କରୁଛୁ ବେଟି? ପାଠ। ପାଠ? କାହାରଟା ରେ ଇଟା? ଭୈୟାରଟା। ତ ତାର ଭୈୟାରଟାକେ ସେ ପାଠ ପଢୁଛେ। ତ ଆଜକା ଯଦି ମୌସମ ସଫା କରିଥିବା ବୋଲେ 11 ବଜେ ଆଡ଼େ ଆମେ ଦୁକାନ ଯିମୁ, କେତେ କାମ ଅଛେ ଦୁକାନେ। ତୁଷାର ଡେରି ହେ ଆସବୁ କହୁଥିଲେ। ତ ଆଉ ଯଦି ଫେର୍ ପାଏନ୍ ପନି ବେଶୀ ବର୍ଷି ଯିବା ବୋଲେ ଯାଇ ନା ପାରୁଁ। ତ ଆଜକା କାଣା କାଣା ରାନ୍ଧମି ଯେ ଭାବୁଛେଁ। ତ କୁନ୍ଦ୍ରୁ ଅଛେ, କୁନ୍ଦ୍ରୁ ଭାଜି ଦେମି କହୁଛେଁ। ତ ମୋର୍ ନାନୀ ମାନେ ଯେନ୍ତା ଭାଜସନ୍ ଛତିଶଗଡ଼ରେ, ହେନ୍ତା ଛତିଶଗଡ଼ି ଷ୍ଟାଇଲରେ ଭାଜମି ଆଜକା କୁନ୍ଦ୍ରୁକେ, ହେନ୍ତା ଭାବୁଛେଁ। ସବୁଦିନ ଗୁଟେ ଖାଲି ଭଜା ଖାଇ ଖାଇ ବୋର୍ ଲାଗ୍ସି, ଗୁଟେ ଅଲଗା ପ୍ରକାରର ଭାଜଲେ ବି ଭଲ୍ ଲାଗ୍ସି। ତ ଭିଡିଓରେ କଣ୍ଟିନ୍ୟୁ। ତ ଭିଡିଓକେ ସ୍କିପ୍ ନାଇଁ କରବେ, କଣ୍ଟିନ୍ୟୁ ରହୁନ୍, ଆଗକେ ଦେଖବେ ମୁଇଁ କେନ୍ତା ବନାମି କୁନ୍ଦ୍ରୁକେ ଛତିଶଗଡ଼ି ଷ୍ଟାଇଲରେ। ତ ଇନୁ ଦେଖୁନ୍, ମୋର୍ ଲାଡୁ ବଇଛେ ଇନୁ, ପାଠ୍ ପଢୁଛେ। ତ ମୁଇଁ ଭାବଲି ପାଏନ୍କେ ଇନୁ ପିଇ ଦେସି କହେଲି, ଆଉ ଇନୁ ହେଟା ପାନିକେ ପିଇ ଦେଉଥିଲି। ଆଉ ଏଟା ତୁଷାରର ଡେଡି ଆଉ ତୁଷାର ସ୍କୁଲ ଗଲା ପରେ, ମାନେ 7 ବଜେ ନିକେ, 7:15 ହେଇଯାଇଥିଲାନ। ତାର୍ ପରେ ଆଜକା ଭାବୁଛେଁ ମୋର୍ ଗାଡ଼ିକେ ଘାଏ ଧୁଇଦେମି, ବହୁତ ଦିନ ହେଇଗଲାନ ନାଇଁ ଧୁଇ, ପୁରା କାଦୋ କାଦୋ ହେଇଯାଇଛେ। ତୁଷାରର ଡେଡିକେ କହେଲି ଘାଏ ମୋର୍ ଗାଡ଼ିକେ ଧୁଇଦେବ ତ କହିକରି କହେଲି ବେଲେ ସେମାନେ କହେଲେ, ମତେ କେତେବେଲେ ଟାଇମ୍ ହଉଛେ ଯେ ମୁଇଁ ତୋର୍ ଗାଡ଼ିକେ ଧୁଇମି, ପାଏନ୍ ତ ଆଉଛେ ସକାଲେ, ତୁଇ ଧୁଇ ପକାବୁ ନ କହିକରି କହେଲେ। ଆଉ ହେଟା ବେଲେ ମୁଇଁ ହଁ କହେଲି, ଆଉ ହେଟା ଧୋଉଥିଲି। ତ ଏକ୍ଚୁଆଲି ତାକର୍ ପାଖେ ଟାଇମ୍ ନାଇଁନ, ଆଉ ଇ ଗାଡ଼ି ଧୁଇବାର୍ ଲାଗି ମତେ ବହୁତ କଧରା ଲାଗ୍ସି। ଆଉ ନାଇଁ ଧୁଇଲେ ପୁରା ଭଲ୍ ବି ନାଇଁ ଲାଗେ। ନୂଆ ଗାଡ଼ି ଏ, 3 ବରସ୍ ହଉଛେ ମୋର୍ ଗାଡ଼ିକେ, ଲେକିନ୍ ହାଲତ୍ କେନ୍ତା ହେଇଗଲାନ ଦେଖୁନ୍ ତ, ପୁରା କେଚରା ହେଇଗଲାନ। ଆଉ ଇଟା କାଦୋ ମାନେ ଲଟକିଛେ ତାର୍ ସବୁଆଡ଼େ। ଇ ବର୍ଷା ମାସେ ତ ପୁରା ଘାଏ ଗାଡ଼ିକେ ବାହାର୍ କରବ କି କାଦୋ ଏତ୍କି ଛିଟକୁଛେ ଯେ ନାଇଁ କହୁନ୍। ଇ ଆମର୍ ଗାଁ ଦୁର୍ଗାପାଲିର ପୁରା ଗାଁ ମୁର୍ସାକେ ରିଙ୍ଗ ରୋଡ୍‌କେ ବାହାରବାର୍ ତକ୍ ଖାଲି ରୋଡ୍ ଭଲ୍ ନାଇଁନ, ପୁରା କାଦୋ ଏଥି ହେବା ହିଁ ହେବା। ନାଇଁହେଲେ ସିଆଡ଼େ ତ ରୋଡ୍‌ଟା ଭଲ୍ ଅଛେ, ରିଙ୍ଗ ରୋଡ୍‌ରେ କିଛି କାଦୋ ନାଇଁ ହେ, ଖାଲି ଗାଁ ଲାଗିର୍ ବଲି ଏନ୍ତା ହଉଛେ, ଆଉ କେନ୍‌କେ ଗୁଟେ ଗଲେ। ତ ଇନୁ ଦେଖୁନ୍, ସାଙ୍ଗେ ସାଙ୍ଗେ ସେ ମୋର୍ ନନୀ ମୋର୍ କାମ୍ କରି ଲାଗ୍ବା, ତ ତାକେ କେତେ ମଜା ଲାଗୁଛେ। ଇଟା ପଲେଇ ଆଇଲାନ ସେ, ଆଉ ମୁଇଁ ବି କର୍ମି କହିକରି ପାଇପ୍‌କେ ଏଟା ଘିଚୁଥିଲା, ତ ଭିଜି ଯିବା କହିକରି ମୁଇଁ ଡରୁଥିଲି। ଫେର୍ ସକାଲୁ ଛୁଆକେ କେତେ ଭିଜାମି, ପଛେ କା ଗୁଧାମି କହୁଥିଲି। ଆଜକା କେଡ଼େ ବାଦଲ ମେଘଟେ କରିଛେ, ପାଏନ୍ ବର୍ଷିବା ଲାଗୁଛେ। ତ ପାଏନ୍ ପନି ବର୍ଷିଲେ ଆଉ କାଣା ଆମେ ଦୁକାନ୍‌କେ ଯିମୁ। ତ ଇଟା ମାନେ ଭାଗଲେ ତ 8:30 ବଜେ ଆଡ଼େ ଗାଧି ବୁଡ଼ି କରି ଏଟା ଭାବୁଛୁଁ ଗାଡ଼ି ଗୋଡ଼ା ଧୁଇ ସାରଲେ ଗାଧି ଗଧା ପକାମୁ। ତ ଛୁଆକେ ନାଇଁ ଗୁଧାଏନ ଏଛେନ୍‌କା, ପଛେ କା ଗାଧବା ନ ଏତ୍କି ସକାଲୁ। କାଲ୍‌କା ଫେର୍ ତାର୍ ଦେହେଟା ତପୁଥିଲା, ଫେର୍ ଉଷୋ ପିଏଇଥିଲି ବେଲେ ଠିକ୍ ହେଇଥିଲା। ଆଜକାଲ୍ ଛୁଆମାନକୁ ଇଟା ମୌସମ୍ ଲାଗିର୍, ବର୍ଷା ଲାଗିର୍ ଘାଏକେ ପୁରା ଇଏ ହେଇଯାଉଛେ, ଥଣ୍ଡା ସର୍ଦି ଧରି ଦଉଛେ। ତ କାଲ୍ ତ ଏକଦମ୍ ମକେ ନ ଗୁଧେଇଥିଲି। ତ ଦେଖୁନ୍, ଇଟା ଭିତର୍ ଭିତର୍‌କେ ପୁରା ମୁଇଁ ହାତେ ହେଲେ ଇଏ କରି କରି ଧୁଇ ଦଉଛେଁ। ଆଉ ଇଟା ହେଲାନ ମୋର୍ ନାନୀର୍ ପୁଅ ଗୁଟେ ଆଇଥିଲା ଆମର୍ ଘରକେ କୁନୁଆ, ବେଲେ ସେ ଘାଏ ଧୁଇ ଦେଇଥିଲା ଗାଡ଼ିକେ। 3 ମାସ୍ କେତେ ହେଇଗଲାନ, ହେତ୍କି ଦିନୁ ଆଉ ଧୁଇ ନାଇଁ। ତ ମାନେ ମାସେ ଅଧେ ଥି କି 15 ଦିନ୍ ଥି ଘାଏ ଘାଏ ଧୁଇବାର୍ କଥା, ଧୁଇଲେ ମୁର୍ଚା ମୁର୍ଚି ନାଇଁ ଖାଏ, ଯତନ୍ ହେଇକରି ଥିସି। ତ ଇନୁ ଦେଖୁନ୍, ମୋର୍ ଲାଡୁ ଇଟା ପଲେଇ ଆଇଲାନ, ତାକେ ଘାଏ ଦେଇଦେଲି ପାଇପ୍‌କେ, ଧର୍ ହେଲେ କେନ୍ତା କରବୁ ଯେ କର୍ କହେଲି ଯେ ତାର୍ ପେଣ୍ଟ ଭିଜି ଗଲାନ, ଗାଧି ପକାଲାନ ଅଧା। ଦେଖୁନ୍ କେନ୍ତା କେତେ ତାକେ ମାଙ୍ଗଲି ଯେ ଫେର୍ ନାଇଁ ଦଉଥିଲା, ତ କେତେ ଲଟପଟେ ଫେର୍ ତାକେ ଭୁର୍ତେଇ ଭୁର୍ତ୍ତା କରି ଘରକେ ନେଲି। ତ ଇନୁ ସେ ଧରି ତ ପାଏଲାନ ପାଇପ୍‌କେ, ଆଉ ପାଏଲେ ଆଉ ଛାଡ଼ବା ଆଉ ଦେବା। ତ ଦେଖୁନ୍ କେତେ ମଜା ଲାଗୁଥିଲା। ତ ଇଟା ଦେଖୁନ୍ ତ କେନ୍ତା ପାନି ବର୍ଷୁଛେ ଆମର୍ ଇନୁ। ତ ଏଟା ଗାଡ଼ି ଧୋଉଥିଲୁ ଆଉ ଧୁଇ ଧୁଆ ସାରଲୁ ଜଷ୍ଟ, ଆଉ ଏଟା ମେଘଟା ଏଟା କରିଥିଲା ଯେନ୍ ବର୍ଷା ପୁରା ପଲେଇ ଆଏଲା। ତ ଆଜକା ଦେଖମି, ଟାଇମ୍ ଯଦି ହେବା ବେଲେ ଦୁକାନ ଯିମି, ତ ନାହେଲେ ନାଇଁ। ତ ଇନୁ ଦେଖୁନ୍, ଆଜକା ଇଟା ବାଇଗଣ ରାନ୍ଧମି, ଆଉ ବାଇଗନ୍, ଆଲୁ ଆଉ ବରି ଦେଇକରି ଇଟା ଝୋଲ୍ ରାନ୍ଧମି। ତ ବାଇଗନ୍‌କେ ଏନ୍ତା ଦୁଇ ଦୁଇ ଫାଲ୍ କରି କାଟି ଦେଇଛେଁ, ଆଉ ଖୁରି ଗୁଟେ ଥି ଏଟା ମାନେ ନେଇଯାଇଛେଁ। ତ ଏଥି ନୁନ୍ ଆଉ ହଲ୍ଦି ଆଉ କଲର୍ ମିର୍ଚା ଦେଇକରି ଇଟାକେ ସାନି ଦେଇଥିମି, ମାନେ 5-10 ମିନିଟ୍ ବାଗିର୍। ତ ଇନୁ ଦେଖୁନ୍, ଦେଇଦେଲି କଲର୍ ଗୁଣ୍ଡ ଟିକେ। ତ ଇଟାକେ ସାନି ଦେଇଥିମି, ମାନେ 10 ମିନିଟ୍ କେତେ। ତାର୍ ପରେ ଏଟା ସାନି ହେବା କି ତାୱାରେ ଭାଜି ଦେମି। ଆଉ ଏଟା ଦେଖୁନ୍, ଆଜକାଲ୍ ଲାଇନ୍ ପଲାବା କହିକରି ଆନାଉନ୍ସ ବି କରିଥିଲା, ମାନେ 9-10 ବଜେ ଆଡ଼େ କଟବା କହିକରି। ତ ଇନୁ ଦେଖୁନ୍, ଏଟା ସାନି କରି ଥୁଇ ଦେଇଛେଁ। ତ ଏଟା ଯେନ୍ ତାୱା ଏଟା ନେଇଥିଲି, ତ ହେଥି ଦେଖୁନ୍ ଏଟା ଭାଜି ଦଉଛେଁ। ଆଉ ଏଟା ଭାଜି କରି ଉଲଚି ଦେମି। ତ ବାଇଗନ୍ ବରି ଆଲୁ ଝୋଲ୍ କଲେ ହେନ୍ତେ ଇଟା ହେଲେ ଟିକେ ବାଇଗନ୍‌ର ସେଣ୍ଟ ଆଉଥିସି, ହେନ୍ତେ ଏଟା ଭାଜି ଦେଲେ କିନି ବହୁତ ବଢ଼ିଆ ଲାଗ୍ସି। ଆଉ ହେତେ ତେଲ୍ ବି ନାଇଁ ପିଏ, ହେଥିର୍ଲାଗି ତ ତାୱା ଥି ଭାଜଲି। ଆଉ ଢାପି ଦେମି ବେଲେ ଘାଏକେ ପୁରା ସିଝି ଯିବା 5 ମିନିଟ୍ ଥି। ବେଶୀ ଟାଇମ୍ ନାଇଁ ଲାଗେନ। ତ ଇନୁ ଦେଖୁନ୍, ମସଲା ନେଇଯାଇଛେଁ, ଟିକେ ଧନିଆ, ଜିରା, କଞ୍ଚା ମିର୍ଚା ଯୁଡ଼େ ଆଉ ଅଦା ଟିକେ, ଲେସୁନ୍ କରି ଇଟା ମସଲାକେ ମୁଇଁ ନେଇଯାଇଛେଁ। ତ ଦୁଇ ଚଟୁ ହେଲା ବାଇଗନ୍। ତ ଇଟା ପହେଲା ଉଲଚିଥିଲି ନା, ଆଉ ଗୁଟେ ଥରର୍‌ଟା ଇଟା ଦେଖୁନ୍, ଇଟା ଦେଇଦେଲି। ଆଉ ଏନ୍ତା ହେବା, ଇଟା ଘାଏକେ ପୁରା ହେଇଯାଏସି। ଏନ୍ତା ଭାଜି କରି ଇଟାକେ ଉଲଚି ଦେମି ଆଉ କୁନ୍ଦୁରୁ ରାନ୍ଧମି ଆଜକା। ତ ଦେଖବେ କୁନ୍ଦୁରୁଟା କେନ୍ତା ବନାମି, ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍। ମୋର୍ ବାଇଗନ୍ ଭଜା ଦେଖୁନ୍ ରେଡି ହେଲାନ, କେତେ ବଢ଼ିଆ ଦିଖୁଛେ, ପୁରା ଲାଲ୍ ଲାଲ୍। ଏନ୍ତେ ବି ଖାଇ ହେସି ଇଟା, ଆଉ ନାଇଁ ରାନ୍ଧି କରି ବି ବହୁତ ବଢ଼ିଆ ଲାଗ୍ସି। ତୁଷାରର ଡେଡିର ତ ଫେଭରେଟ୍, ଏନ୍ତା ଆଲୁ ବାଇଗନ୍ ସବଜି କେତେ ପସନ୍ଦ କରସନ୍। ତ ଇନୁ ଆଲୁକେ ସିଝେଇ କରି ଏନ୍ତା ମାନେ ଇଏ କରିଦେଇଛେଁ, ଟିକେ ଗୁଣ୍ଡ ଗୁଣ୍ଡ କରିଦେଇଛେଁ। ତ ସେଥି ହେଲେ ଟିକେ ନୁନ୍ ଦେଇଦେଲି ଆଉ ହଲ୍ଦି ଦେଇକରି ଏଟା ଭାଜି କରି ଉଲଚି ଦେଲି। ତ ଇନୁ ଦେଖୁନ୍, କଢ଼େଇ ଥି ତେଲ୍ ନେଇଗଲି ଆଉ ଇନୁ ଇଟା ବରିକେ ଭାଜି କରି ବି ଉଲଚି ଦେମି। ଇଟା ସେ କଖାରୁ ବରି ଏ, ମୋର୍ ନାନୀ ବନେଇଥିଲା ଯେ ଇଟା ଦେଇଥିଲା। ଘରର୍ ବନାଲା ବରି ବହୁତ ବଢ଼ିଆ ଲାଗ୍ସି। ତ ଗୁଟେ ନ ପିଆଜ୍ କାଟି କରି ନେଇଛେଁ ଆଉ ତିନିଟା ଟମାଟର କାଟି ଦେଇଛେଁ ଆଉ ନେଇଯାଇଛେଁ। ତ ଇନୁ ଦେଖୁନ୍, ଏଟା ବରିକେ ତୁଷାର ବେଶୀ ପସନ୍ଦ କରସି। ତ ଯେନ୍ ମସଲା ବାଟିଥିଲି ଇଟା ଶିଲେ ଟିକେ ବାଟି ଦେଇଥିଲି, ଏତ୍କି ଟିକେ ମସଲାଟା ଗ୍ରାଇଣ୍ଡରରେ ନାଇଁ ହୁଏ, ସେଥିର୍ଲାଗି ତ ଏଟା ନେଇଗଲି ଦେଖୁନ୍। ତ ଇନୁ ତେଲ୍‌ଟା ଏଟା ବସେଇ ଦେଇଛେଁ କଢ଼େଇ, ଆଉ ଗରମ ହେଲା। ତାର୍ ପରେ ଇନୁ ଦେଇଦେମି ଏଟା ପିଆଜ୍ ଆଉ ଏଟା ହିଙ୍ଗ ଟିକେ ବାଗିର୍ ଦେଇ ଦେଇଛେଁ ଆଉ ତେଜ୍ ପତର୍ ଯୁଡ଼େ, ଟିକେ ଜିରା ଫୁଟନ୍ ଦେଇକରି ଏଟା ମସଲାକେ ଦେଇଦେଲି। ତ ଟିକେ ମସଲାଟା ଇଏ ହେଲା, ଟିକେ କଷି ହେଲା। ତାର୍ ପରେ ହଲ୍ଦି ଆଉ ଏଟା କଲର୍ ଗୁଣ୍ଡ ମିର୍ଚାକେ ଦେଇ ଦେଇଛେଁ ଆଉ ପାଉଡର୍ ମସଲା ମସଲି ନାଇଁ ଦିଏନ। ତ ଇନୁ ଦେଖୁନ୍, ଏଟା ଏତ୍କି ହେଲାନ ଏଟା। ତ ଏଛେନ୍ ଟମାଟରକେ ବି ଦେଇଦେମି ଆଉ ନୁନ୍‌କେ ଦେଇକରି ଟିକେ, ମାନେ ପାଏନ୍ ବାହାରବାର୍ ତକ୍ ଏଟା ଛାଡ଼ି ଦେଇଥିମି। ତ ହେଲାନ ମସଲା, ତାର୍ ପରେ ଆଲୁକେ ଦେଖୁନ୍ ଇନୁ ଦେଇଦେଲି। ତ ଆଲୁଟା ଟିକେ 5 ମିନିଟ୍ ବାଗିର୍ ଏନ୍ତା କଷି ହେବା, ତାର୍ ପରେ ଯାଇକରି ଏଥି ପାନି ଦେଇଛେଁ ପଛେକା। ତ ଆଉ ଟିକେ ଇଟା ପାନି ଇଟା ଦେଇଦେଲି। ଆଉ ବରି ଆଉ ଆଲୁକେ ଟିକେ 5 ମିନିଟ୍ ବାଗିର୍ ସିଝବାର୍‌କେ ଛାଡ଼ିଦେମି, ମାନେ 5-10 ମିନିଟ୍ ବାଗିର୍ ଫୁଟବା। ତାର୍ ପରେ ଯାଇକରି ବାଇଗନ୍‌କେ ପଛେକା ଦେମି। ତ ବାଇଗନ୍‌ଟା କାଣା କି ପହେଲାନୁ ଦେଇଦେଲେ ସବ୍ ବିଲି ଯାଇଥିତା, ତ ହେଥିର୍ଲାଗି ହେଟା ନାଇଁ ଦେଇନ, ପଛେକା ଇଟା ଦେମି। ତ ଦେଖୁନ୍, ଏନ୍ତା ହେବା ମୋର୍ ସବଜି ଇନୁ ରେଡି। ତ ଇନ ଫୁଟୁଛେ ଇଟା, ମାନେ 5 ମିନିଟ୍ ବାଗିର୍ ଇଟା ଫୁଟେଇଦେମି। ଆଉ ଇଟା ଅଁଟି ଯାଏସି, ଏତ୍କି ଟିକେ ଝୋଲ୍ ଥିଲେ ଠିକ୍ ଲାଗ୍ସି। ଇଟା ଘଣ୍ଟେ ବାଗିର୍ ଛାଡ଼ିଦେଲେ କି ତାର୍ ଅଁଟି ଯାଏସି। ଏଥି କେନ୍ସି ଗୁଣ୍ଡ ମସଲା ମସଲି ପାଉଡର୍ କିଛି ଆଉ ନାଇଁ ଦେଇନ, ଭଲ୍ ନାଇଁ ଲାଗେ। ଜଷ୍ଟ ଯେନ୍ଟା ଟିକେ ବାଟିଥିଲି ସିମ୍ପଲ୍, ହେଟା ନ ଦେଇଛେଁ। ତ ଏନ୍ତା ତୁନ୍‌କେ ବହୁତ୍ ପସନ୍ଦ କରସନ୍ ତୁଷାରର ଡେଡି। ଆଉ ଏଥି ଦାଏଲ୍ ଦଲି ବିଲକୁଲ୍ ସେମାନେ ନାଇଁ ଖୋଜନ୍। ତ ଦେଖୁନ୍, କେତେ ସୁନ୍ଦର୍ ଦିଖୁଛେ ଇଟା ବାଇଗନ୍ ସବଜି। ତ ମାନେ ଭଲ୍ ଏନ୍ତା କଷି ବାଇଗନ୍ ନାଇଁ ଥିଲେ ପ୍ରାୟ ବନାସି ଏନ୍ତା ମୁଇଁ। ତ ଇନୁ ଦେଖୁନ୍, ମୁଇଁ କୁନ୍ଦୁରୁ ଯେନ୍ କହୁଥିଲି ଛତିଶଗଡ଼ି ଷ୍ଟାଇଲ୍‌ରେ, ହେଟା ଇନୁ ଏନ୍ତା କାଟି ଦେଇଛେଁ, ଚାର୍ ଚାର୍ ଖଣ୍ଡ କାଟି ଦେଇଛେଁ। ଆଉ ଇନୁ ଇଟା କଢ଼େଇଟା ଗରମ ହେଲା କି ଏଟା କଞ୍ଚା ମିର୍ଚା ତିନିଟା ଦେଇ ଦେଇଛେଁ, ଆଉ କୁସେ ଦୂରକେ ପୁରା ପରାଲି। ମୋର୍ ଜୀବନ୍ ଡର୍, ସେ ମିର୍ଚା ଫାଟି କରି ମୋର୍ ମୁହେଁ ପଡ଼ି ନାଇଁ ଯାଉନ କହିକରି। ହେଥି ଚକୁଥି ମଝିକେ କାଟି ଦେଇଥିଲି, ଫିର୍ ବି ଡର୍ ଲାଗ୍ସି। ତ ଇନୁ ଦେଖୁନ୍, ଇଟା କୁନ୍ଦୁରୁଟା ଟିକେ ଭାଜି ହେଲା, 5-10 ମିନିଟ୍ ଏନ୍ତା ଢାପି ଦେଇଥିଲି, 5 ମିନିଟ୍ ବାଗିର୍। ଏଥି ନୁନ୍ ହଲ୍ଦି କିଛି ନାଇଁ ଦେଇଥାଇ। ତ ତାର୍ ପରେ ଏଛେନ୍‌କା ଇଟା ଦେଇଦେଲି ନୁନ୍ ଆଉ ହଲ୍ଦି। ଆଉ ଇଟା ଟିକେ ମିଡିୟମ୍ ଆଞ୍ଚରେ ଛାଡ଼ି ଦେଇଥିମି ସିଝବାର୍‌କେ। ଆଉ ଏଥି ପାଏନ୍ କାଞ୍ଜ୍ କିଛି ଦେବାର୍ କେ ନାଇଁ ପଡ଼େ। ଏନ୍ତେ ଇଟା ଢାପି ଢାପି କରି ଘାଣ୍ଟୁଥିବ ନହର୍ 5-5 ମିନିଟ୍ ଥି ସିଝୁଥିବା ତାର୍ ତାର୍। ତ ଇଟା ସିଝୁଥିଲା ଆଉ ତାର୍ ପରେ ଇନୁ ଦେଖୁନ୍ ମସଲା ନେଇଗଲି ମୁଇଁ, ବାଦାମ 10-12ଟା ମଞ୍ଜି ନେଇଯାଇଛେଁ, ଜିରା ଟିକେ ଆଉ ଲେସୁନ୍ ଇନୁ ଆଉ କଞ୍ଚା ମିର୍ଚା ଗୁଟେ ଏଟା ନେଇଯାଇଥିଲି। ତ କଞ୍ଚା ମିର୍ଚା ନାଇଁ ନେଇ ଲାଗୁଛେ, ହଁ, ଛୁଆମାନେ ଖାଇବେ କହିକରି ମିର୍ଚା ନାଇଁ ନେଇ। ତ ଦେଖୁନ୍ ଇଟା କୁନ୍ଦ୍ରୁଟା ଏତ୍କି ମୋର୍ ଇଟା ରେଡି ହେଲାନ। ତ ଇନୁ ନନି ଆମର୍ ବଇଛେ, ତାକେ ନାଇଁ ଗୁଧେଇଥାଇ, ଥଣ୍ଡା ଧରବା କହିକରି ପଛେ ଗୁଧାମି କହିକରି। ତ କେନ୍ତା ହାତେ ଗୁଡ଼େ ସବୁଆଡ଼େ ମୁହେଁ କାନେ କେନ୍ତା ପେନ୍ ଥି ଇନୁ ପାଟ୍ ପଡ଼ିଛେ ଦେଖୁନ୍। ଆଉ ସାବୁନ୍ ଥି ଇଟା ରଗଡ଼ି ରଗଡ଼ି କରି ଛଡ଼ାବାର୍ କେ ପଡ଼ବା। ତ ଇନୁ କାକେର୍ ଗୁଟେ ତାକେ ଛିଲି କରି ଦେଇ ଦେଇଥିଲି, ତ ନୁନ୍ ଟିକେ ଦେଇ ଦେଇଥିଲି, ତ ହେଟା ଖାଉଥିଲା କାକେର୍ ଇଟା। ନୁନ୍ଟା ଟିକେ ମାନେ ବେଶୀ ଇଏ ହେଇଗଲା ଯେ ଏଟା ଚର୍ ହେଇଗଲା ଯେ ଝରଝରେଇ ହଉଥାଏ ହାତ୍କେ। ତ ଦେଖୁନ୍ ଇଟା ଖାଉଛେ ଆମର୍ ନନି କାକେର୍। ଆଉ ଇନୁ ଦେଖୁନ୍ ଏଟା ସିଝିଗଲାନ ମୋର୍ କୁନ୍ଦ୍ରୁଟା, ତ ଇଟା ଖୁରି ଗୁଟେ ଥି ଉଲଚି ଦେଇଛେଁ। ଆଉ ଇନୁ କଲର୍ ଗୁଣ୍ଡକେ ଏଛେନ୍କା ଦେମି ଇନୁ। ଆଉ ସେ ମସଲା ଯେନ୍ ବାଟିଥିଲି ବାଦାମ ବାଲା, ହେ ମସଲାକେ ଦେଖୁନ୍ ମିର୍ଚା ମିର୍ଚି ନାଇଁ ଦେଇଥି। ତ ଇନୁ ଇଟା ସାନି ଦେମି, ତ ଇଟା ଗରମ ଥିଲା, ତ ହାତେ ଟିକେ ଏନ୍ତା ଉପରେ ଉପରେ ସାନି ଦେଇଛେଁ। ତାପରେ ଚାମୁଚ ଗୁଟେ ଥି ଇଟା ଭଲ୍ କରି ପୁରା ସାନି ଦେମି। ତ ନୁନ୍ ନାଇଁ ଆଉ ଦେବାର୍ କେ କିଛି ନାଇଁ ପଡ଼େ କି ହଲ୍ଦି ଆଉ କିଛି ଦେବାର୍ କେ ନାଇଁ ପଡ଼େ, ଏନ୍ତେଇ ଇଟା ସାନି ଦେଲେ ହେଇଯିବା। ତ ଇଟା ଆଉ ମାନେ 5-10 ମିନିଟ୍ ରଖବାର୍ କେ ବି ନାଇଁ ପଡ଼େ, ଡାଇରେକ୍ଟ ତବା ଗରମ କରି କରି ଇଆଡ଼େ ଭାଜି ଦେଇଛେଁ। ତ ଦେଖୁନ୍ ତେଲ୍ ଟିକେ ଫେର୍ ଦେଇଦେଲି, ଆଉ ଇଟା ଏନ୍ତା ଢାବବାର୍ କେ ନାଇଁ ପଡ଼େ, ଖାଲି ଏନ୍ତା ଉଲଟଉଥିବେ ନ, ତଲ୍ ଉପର୍ କରୁଥିବେ ମିଡିୟମ୍ ଆଞ୍ଚରେ କରି କରି। ତ ବହୁତ ବଢ଼ିଆ ଲାଗ୍ସି ଏନ୍ତା କୁନ୍ଦ୍ରୁ ଭଜା। ମୋର୍ ନାନୀ ମାନେ ଭାଜସନ୍ ଆଉ କହେସନ୍, ଏନ୍ତା ଭାଜି କରି ଦେଖବୁ ରେ, କେତେ ବଢ଼ିଆ ଲାଗ୍ସି କହେସନ୍। ତ ଆମର୍ ଇନୁ ତ ପୁରା ପ୍ଲେନ୍ ଟା ଭାଜସି ମୁଇଁ, ତୁଷାର ଡେଲି ଏନ୍ତା ସାଧା ଭାଜଲାଟା ପସନ୍ଦ କରସନ୍, ଲେକିନ୍ ଆଜ୍ ଏନ୍ତା ମସଲା ବାଲା ବନେଇ ଦେଇଛେଁ, କେନ୍ତା କହେବେ କିଜାନେ, ବାକି ଭଲ୍ ତ ଲାଗ୍ସି। ତ ଇନୁ ଆମର୍ ନନୀର କାମ୍ ନାଇଁ ସରବାର୍, ଯେତେ ବର୍ତନ ମାନେ ରନ୍ଧା ବଢ଼ା କରିଥିଲି ସବ୍ ବାହାରିଥିଲା, ତ ହେଟା ଘାଏ ମାଞ୍ଜି ମଜା ଦେସି କହେଲି ଆଉ ମାଞ୍ଜି ସାରିଥିଲି ନ। ତାପରେ ସେ ଏଟା ମାଞ୍ଜବାରଟା ନେଇଯାଇଛେ, ଆଉ ଇନୁ ମୋବାଇଲ୍ କେ ଟିକେ ଦେଖ, ହାଏ କର କହେଲି ଯେ ଏଟା ହାଏ ହାଏ କରୁଥାଏ। ଆଉ ଇନୁ ତାକେ ଉସ୍ତାର୍ ନାଇଁ, ଦେଖୁନ୍ ତାର୍ ପୁତଲ୍ କେ ଏଟା ମାଞ୍ଜୁଛେ। ଆଉ ମତେ କାମ୍ କରବାର୍ କେ ନାଇଁ ପଡ଼େ କାଁ ନିନି କହିକରି କହୁଥିଲି ବେଲେ ହଁ କହୁଥାଏ। ତ ଇନୁ ଏଛେନ୍ ଇଟା ରାନ୍ଧି ରନ୍ଧା କରି ଇଟା ସାରିଦେଲି ନ, ଦାଏଲ୍ ଭାତ୍ ଆଉ କୁନ୍ଦ୍ରୁ ଭଜା, ଆଲୁ ବାଇଗନ୍ ସବଜି ଆଜକା ବନେଇଛେଁ। ଆଉ ଇଟାକେ ଛୁଆକେ ଏଛେନ୍କା ଯାଉଛେଁ ନେଇଯିମି ଗୁଧେଇ ବୁଡ଼େଇ। ଏଟା ଟାଇମ୍ ହେଇଗଲାନ ପୁରା, 11 ବଜିଗଲାନ। ତ ଦେଖୁଁ ଇଟା ଇଆଡ଼େ କୁନ୍ଦ୍ରୁ ଭଜାଟା ଟିକେ ନାଇଁ ହେଇଥିଲା, ତ ଇଟାକେ ନିନିକେ ଆମର୍ ହେଟା ଟାକିଥିଲି ଆଉ ଖେଲୁଥିଲା ଇନୁ, ତ ଝାଡ଼ି ଝଡ଼ା ଟିକେ ଆଉ ମାନେ ନାଇଁ ବାହାରି ଯାଏସି କେଁ ମଇଲା ମାନେ ରନ୍ଧା ଘରେ, ତ ଏଟା ସବୁ କରିଦେଇଥିଲି ଝାଡ଼ି ଝୁଡ଼ା ମାରି କରି, ତ ଟାକିଥିଲି, ତ କୁନ୍ଦ୍ରୁ ଭଜା ବି ହେଇଗଲା। ତ ଆଜକା ଆମେ ଇଟା ନାସ୍ତା କର୍ମି ଚିଆ ସିଡ୍ସ ଆଉ ସତୁର ଡ୍ରିଙ୍କ। ଏଥି କଲା ନୁନ୍ ଟିକେ ଖାଲି ଦେଇଛେଁ, ଆଉ ଚିଆ ସିଡ୍ସ କେ ଛାଡ଼ି ଦେଇଥିଲି ଘଣ୍ଟେ ବୁତରିବାର୍ ଲାଗି, ଆଉ ସତୁ ଇଟା ଦେଇକରି ଗୁଲି ଦେଲି। ତ ଇଟା ମୋର୍ ନାସ୍ତା ଆଜିର। ତ ଦେଖୁନ୍, ଆଜିର ଇଟା ଦୁଇ ପହରର୍ ଖାନା ରେଡି ହେଇଗଲାନ। ତ କାକେର୍ ଗୁଟେ ସଲାଡ୍ କାଟି ଦେଇଛେଁ, ପିଆଜ୍ ଗୁଟେ ଆଉ ଟମାଟର୍ ଆଉ ଇଟା ଆଲୁ ବାଇଗନ୍ ସବଜି। ତ ଟମାଟର୍ କେ ମୁଇଁ ଇଟା ଚିଟକିମି ଟିକେ, ନାଇଁ ହେଲେ ଏନ୍ତେଇ ଖାଇମି, ଭଲ୍ ଲାଗ୍ସି ମତେ ଏନ୍ତା ଟମାଟର୍ ଗୁଟେ ଖାଇଲେ। ତ ଇନୁ ଦେଖୁନ୍, ସନ୍ଧ୍ୟା ବେଲର୍ ଇଟା ଭିଡିଓ ଏ। ତ ଆଜକା ମା କେ ବହୁତ ପୁରା ସୋର୍ ପଡୁଥିଲା, ମୋର୍ ଶାଶୁ ମା କେ। ତ ତାକର୍ ଶାଢ଼ୀ କେ ଏଟା ମୁଇଁ ପିନ୍ଧ ଦେଇଥିଲି। ତ ଇନୁ ଦେଖୁନ୍, ଇଟା ତୁଷାର ଆନିଥିଲା ଚାଟ୍, ତ ମୁରହି ଆଉ ଇଟା ମିକ୍ସଚର୍ ନେଇଗଲି ମୁଇଁ, ଆଉ ଚାଟ୍ ଏଟା, ଆଉ ତୁଷାର ଯୁଡ଼େ ଆନିଥିଲା, ଗୁଟେ ତୁଷାର ଏଟା ଖାଉଛେ ଆଉ ଗୁଟେ ଏଟା ମୁଇଁ ଖାଇମି। ତ ନିନି ଖାଇ ସାରିଥିଲାନ, ସେ ଆଜକା ସେରେଲାକ୍ସ ନାଇଁ ଖାଇ, ଟୋଷ୍ଟ ବିସ୍କୁଟ ତାକେ ଖୁଆଇଥିଲି ତାର୍ ଗୁରସ୍ ଚାମଚେ ଦେଇକରି। ତ ଇନୁ ଦେଖୁନ୍, ମୁଇଁ ମୁରହି ଟିକେ ହେଟା ଖାଇଦେଲି। ତ ମାର ଶାଢ଼ୀ କେ ଏଟା ପିନ୍ଧିଛେଁ। ତ ଦେଖୁନ୍, ଇଟା 17 ବର୍ଷର ପୁରୁନା ଶାଢ଼ୀ ଏ, ରଖିଥିଲେ, ତାକର୍ ଚିହ୍ନା ଗୁଟେ ମୁଇଁ ରଖିଛେଁ। ତ କେବେ କେବେ ମନ୍ ଲାଗଲେ ଏନ୍ତା ପିନ୍ଧସି। ତ ମୋର୍ ଶାଢ଼ୀଟା କେନ୍ତା ଦିଖୁଛେ, ଆପଣମାନେ କମେଣ୍ଟ କରି କରି ବତାବେ। ବହୁତ ଦିନର୍ ଶାଢ଼ୀ ଏ ଇଟା। ତ ଦେଖୁନ୍, ଇନୁ ଇଟା ରାତିକା ମୁଇଁ ଭାତ୍ ଇଟା ଦାଏଲ୍ ଟିକେ ନିନିକେ ଖୁଏଇ ଦେସି କହେଲେ, ଇଟା 9, 9:30 ବଜି ଯାଇଥିଲାନ। ଆଉ ଆଜକା ଆଉ ନାଇଁ ରାନ୍ଧିନ ସବଜି, ସବଜିଟା ତ ଅଛେ ଏଟା ଆଲୁ ବାଇଗଣର, ଆଉ ଟିକେ ବାକି ମାନେ ଭାତ୍ ଖାଇଦେବେ ତୁଷାରର ଡେଡି, ଆଉ ରୁଟି ରୁଟା ନାଇଁ ବନେଇନ। ଆଉ ମୁଇଁ ତ ଏଟା ଖାଇଦେଲିନ ମୁଢ଼ି, ଆଉ ମୁଇଁ ବିଲକୁଲ ନାଇଁ ଖାଏଁ। ଏନ୍ତା ବେଲ୍ ବୁଡ଼ା କାଣା ଖାଇଦେଲେ ରାତି ମତେ ଆଉ ଖାଇବାର୍ ଇଚ୍ଛା ନାଇଁ ଲାଗେ, ହଜମ୍ ବି ନାଇଁ ହୁଏ। ତ ଇନୁ ଦେଖୁନ୍, ନନୀକେ ମୋର୍ ଇଟା ଖୁଏଇ ଦଉଛେଁ ଦାଏଲ୍ ଭାତ୍ ଟିକେ କିଚେନ୍‌ରେ। ଇନୁ ତଲେ ଥିଲା ତ ଉପରେ ବସ୍ମି କହେଲା, ଆଉ ଇନୁ ଇଟା ତାକେ ଭୁର୍ତେଇ କରି ଖୁଅଉଥିଲି ତ ମୋବାଇଲ୍ ମାଙ୍ଗୁଥିଲା। ତ ଇଟା ଭାତ୍‌କେ ଖା ଆଉ ଟିକେ ଡାନ୍ସ କର୍, ତାର୍ ପରେ ଯାଇକରି ମୋବାଇଲ୍ ଦେମି କହୁଥିଲି। ତ ଏଟା ଲଟପଟ ବୁଝୁଥିଲା ଆଉ ମାନେ ଫିର୍ ବି ମାଙ୍ଗୁଥାଏନ। ତାକେ ମୁଇଁ ବତଉଥିଲି, ଏନ୍ତା ଡାନ୍ସ କର୍ ଟିକେ ବେଟି, ତାର୍ ପରେ ଯାଇକରି ମୋବାଇଲ୍ ଦେମି କହୁଥିଲି। ତ ଆଜିର ଭିଡିଓଟା କେନ୍ କେନ୍ ଦେଖୁଛନ୍ ଯେ, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ ଭଲ୍ ଲାଗ୍‌ବା ବେଲେ, ଆଉ କମେଣ୍ଟ କରି କରି ବତାବେ। ଆଉ କେନ୍‌ନୁ ଦେଖୁଛନ୍, ସମ୍ବଲପୁରନୁ କେନ୍ ମୋର୍ ନାନୀ ବହେନ୍ ମାନେ ଦେଖୁଛନ୍, ସେମାନେ ବି କମେଣ୍ଟ କରବେ। ତ ଇନୁ ଦେଖୁନ୍, ଇଟା ମିଶୋନୁ ଗୁଟେ ମୁଇଁ ମଗେଇଥିଲି କୁର୍ତ୍ତି, ପାର୍ସଲ ମଗେଇଥିଲି। ତ ଇଟା 386 ଟଙ୍କା ପଡ଼ିଥିଲା ଇ ପାର୍ସଲଟା ମତେ। ତ ଇଟା 2-3 ଦିନ ମାନେ ଅର୍ଡର ଦେବାଟା ମାନେ 3 ଦିନ ଥି ଆସିଗଲା। ମୋର୍ ସବୁ ଡେଲିଭରି ମାନେ ଫାଷ୍ଟ ହେସି, କାଏଁ କି ପ୍ରାୟ ମୁଇଁ ସାମାନ ମାନେ ମଗଉଥିସି ଆଉ ସେ ଚିହ୍ନି ପକାଲେନ ସେ ଯେନ୍ ମାନେ ଦେଇ ଆଏସନ୍। ତ ଆମର୍ ସାମାନକେ ଆମର୍ ଦୁକାନେ, ଏଟା ଆମେ ନାଇଁ ଥିଲେ ବି ହେନୁ କାହାକେ ଦେଇ ଦେଇଥିସନ୍ ଆଉ ଫୋନ୍‌ପେରେ ପଇସା ତାହାକୁ ପଠେଇ ଦେସୁଁ। ଆଉ ଇଟା ଦେଖୁନ୍, କୁର୍ତ୍ତି ଗୁଟେ ମଗେଇଛେଁ ହ୍ୱାଇଟ୍ କଲର୍‌ର ଆଉ ଇଟା ପିଙ୍କ କଲର୍‌ର। ତ ଆପଣମାନେ ବତାବେ ମୋର୍ କୁର୍ତ୍ତି କେନ୍ତା ଲାଗଲା ଯେ ଦେଖିକରି। ତ ଠିକ୍ ଲାଗୁଛେ, କପଡ଼ାଟା ଟିକେ ମତେ ହାଲକା ଲାଗୁଛେ, ବାକି ଯେନ୍ତା ପୁରା ମଗେଇଥିଲି ସେମ୍ ପୁରା ବାହାରିଛେ। ତ ନନୀ ଆମର୍ ଇଟା ବସିଛେ ଦେଖୁନ୍, ନନୀକେ ଆମର୍ ଇଟା ଖୁଏଇ ଖୁଆ ସାରିଥିଲିନ, ଆଉ ଇଟା ତୁଷାରର ଡେଡି ନାଇଁ ଆଇଥିଲେନ, ଆଉ 10 ବଜବାର୍ ଲାଗି 15 ମିନିଟ୍ କେତେ ଥିଲା, ଏତ୍କି ଟାଇମ୍‌ର ଇଟା ଭିଡିଓ ଏ। ତ ତାର୍ ଉନ୍ନିଟା ମତେ ବହୁତ ବଢ଼ିଆ ଲାଗଲା ଏକଦମ୍। ଏଥି ସେ ମାନେ ଚିକଚିକି ହେଟା କାଣା ଜରିର ଇଏ କରାହେଇଛେ, ତ ହେଟା କାଞ୍ଚଲେ ବି ନାଇଁ ଛାଡ଼େ। ଆଉ କଲର୍ ବି ବହୁତ ବଢ଼ିଆ ଲାଗୁଥିଲା, ହ୍ୱାଇଟ୍। ଆଉ ହ୍ୱାଇଟ୍ କଲର୍‌ର କୁର୍ତ୍ତି ମୋର୍ ପାଖେ ଗୁଟେ ବି ନାଇଁ ଥାଇ, ତ ଭଲ୍ ଲାଗୁଛେ। ତ ତୁଷାରର ଡେଡି ଆସ୍‌ଲେ ଦେଖାମି, ତାହାକୁ ଯଦି ପସନ୍ଦ ଲାଗ୍‌ବା ତ ରଖ୍‌ମି, ନାଇଁ କହେଲେ ରିଟର୍ନ କରିଦେମି। ତ ବାକି ସେମାନେ ଦେଖିଥିଲେ, କିନ୍ତୁ ରିଏଲ୍ ଇଟା ବାହାରଲାଟା କେନ୍ତା କପଡ଼ା ଅଛେ କାଣା ନିହେ ଦେଖନ୍। ତ ଆସ୍‌ଲେ ଦେଖବେ, ଯଦି ହଁ କହେବେ ତ ରଖ୍‌ମି, ପସନ୍ଦ କରବେ ତ, ଆଉ ନାଇଁ କହେଲେ ରିଟର୍ନ କରିଦେମି। ଆଉ ଏନୁ ଦେଖୁନ୍, ଇଟା ଆମର୍ ନନୀର ନାଇଁ, ତାର୍ କାମ୍ ନାଇଁ ସରବାର୍ ଘାଏ ଘାଏ, ଇଟା ଇଏ କରି ଲାଗୁଛେ ସେ ବି। ତ ତାକେ ଇଟା ଲଗେଇ ଦେଖୁଥିଲି ମୁଡ଼େ ଟିକେ ପିନ୍ଧ କହିକରି, କେନ୍ତା ଦିଖୁଛେ କହିକରି। ତ ଇନୁ ଫାଇନାଲି ଦେଖୁନ୍, ମୁଇଁ ପିନ୍ଧିଛେଁ କୁର୍ତ୍ତିକେ, କେନ୍ତା ଦିଖୁଛେ ଆପଣମାନେ କମେଣ୍ଟ କରି କରି ବତାବେ। ଦେଖୁନ୍, ମତେ ଟିକେ ଲମା ଲାଗୁଛେ, କଟେଇ ଦେଲେ ବି ହେବା, ଏନ୍ତା କିଛି ନାଇଁ। ଆଉ ଟିକେ ଢିଲା ଲାଗୁଛେ, XXLରଟା ଟିକେ ଢିଲା ହେଇଯାଉଛେ, XLର ମଗାଲେ ଟିକେ ଟାଇଟ୍ ହେଇଯାଏସି ମତେ। ତ ଦେଖୁନ୍ କେନ୍ତା ଦିଖୁଛେ ଯେ। ତ ଆଜିର ଛୋଟେ ଭିଡିଓ ମୋର୍ କେନ୍ତା ଲାଗଲା କମେଣ୍ଟ କରି କରି ବତାବେ। ତ ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ଧନ୍ୟବାଦ ଫୁଲ୍ ଟାଇମ୍ ୱାଚ୍ କରବାର୍ ଲାଗି ମୋର୍ ଭିଡିଓକେ, ଆଉ ଥରେ ଧନ୍ୟବାଦ।